ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍ରେ। ଆଉ 2 ଦିନ 3 ଦିନ ହେଲାନ କିଛି ବ୍ଲଗ୍ ନି ବନାବାର, ଆଉ ମୋର୍ ଡାଟା ଖତମ ହେଇଯାଇଥିଲା। ତ ସେମ୍ ସେମ୍ ଦିନ ସରୁଛେ ବେଲେ ହେଥିଲାଗି 2 ଦିନ ମୁଇଁ ୱେଟ୍ କରିଦେସି କହିଲି। ଆଜ୍ଞାଙ୍କର ବି ସେମ୍ ଦିନ ସରୁଛେ, ମୋରଟା ବି ସେମ୍ ବେଲେ ହେଇ ଦିନେ ନ ଡବଲ୍ ନି ପକଉଁ କହିକିରି ମୁଇଁ 2 ଦିନ ଟିକେ, ମାନେ ନି ପକାଲି ବାଲାନ୍ସ। ଆଉ ଫିର୍ ପକେଇକିରି ମୁଇଁ ଏଇଟା ବ୍ଲଗିଂ ଫିର୍ ଷ୍ଟାର୍ଟ କଲିନୁ। ଆଉ ଷ୍ଟକ୍ ରଖିଦେବେ ବେଲେ ଭଲ୍ ନି ଲାଗେ, ବାସି ଭିଡ଼ିଓ ମାନେ ଭଲ୍ ନି ଲାଗେ କହୁଁ। ତ ଏଇଟା ମୁଇଁ ଗଧା ବଡ଼ା କରିକିରି ରେଡ଼ି ହେଇଗଲିନୁ। ଦେଖୁନ୍, ଏଇଟା ସେ ନାଇଟିଟା ମୁଇଁ ପିନ୍ଧିଛେ, ଦେଖୁନ୍। ତ ଚଲୁନ୍, ତ ଆପଣମାନେ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଆଜି ବ୍ଲଗିଂଟା ଇନୁ ଷ୍ଟାର୍ଟ ତ କଲିନ ଅଲରେଡ଼ି। ତ ଚାଲୁନ୍ ଦେଖମା ଆଉ କାଣା କାଣା ମୁଇଁ କରୁଛେଁ ଯେ ଆପଣମାନକେ ସେୟାର କରବି। ତ ଇନେ ଦେଖୁନ୍, ମୁଇଁ ପଲେଇ ଆସଲି କିଚେନ୍କେ। ଆଉ ଇନେ ରନ୍ଧା ବଢ଼ା ହେଇଯାଇଛେ ଅଲରେଡ଼ି। ଦେଖୁନ୍, ଇନେ ହେଇଛେ ଚାଟି ଶାଗ୍। ଆପଣମାନେ ବତାବେ ଏନ୍ତା ରାନ୍ଧସନ୍ କି ନି ଯେ। ଆଉ ମା ଆଉର ବହୁତ ଦିନୁ ତାଙ୍କର ଇଚ୍ଛା ଥିଲା ଚାଟି ଶାଗ୍ ମାନେ ଇଏ କରବାର୍ ଲାଗି, ତ ଖାଇବାର୍ ଲାଗି, ତ ହେଟା ଚାଟି ଶାଗ୍ ବନା ହେଇଛେ, ପୁରା ପିଇବି ତାର୍ ଝୋଲ୍ ଟାଇପ୍ର କହିଲେ। ଦେଖୁନ୍, ଆଉ ଏଇଟା ଆଲୁ ପିଆଜର ଭଜା, ସିଆଡ଼େ ଦେଖୁନ୍ କୋବି ତରକାରୀ ମୁଇଁ ଦେଖାଲିନ ଆପଣମାନକେ। ଆଉ ଇଆଡ଼େ ଦାଏଲ୍ ବି ହେଇଛେ। ବାବୁ ତ ଦାଏଲ୍ ନି ହେଲେ ଚଲେନି ତାର୍, ତାର୍ ଲାଗି ବନେଇ ଦେସୁଁ ଦାଏଲ୍ ଟିକେ। 12 ବଜର ଟାଇମ୍ରେ ଦେଖୁନ୍ ଆମର୍ ପ୍ରାୟ ପଖାଲ୍ ଚଲସି। ତ ଏଖେନ୍ ବାଦଲିଆ ପାଗ ଅଛେ, ବର୍ଷା ବି ହଉଛେ, ସେଥିଲାଗି ମୁଇଁ ଇଟା ପଖାଲ୍ ନି କରିକିରି ଭାତ୍ କରିଦେଇଛେଁ। ଆଉ ଚଲିଯିବା ସମସ୍ତଙ୍କେ କହିକିରି ଭାତ୍ ନ କରିଦେଇଛେଁ। ମୁଇଁ ଫାଷ୍ଟ ପଚରାସି ମା ଆଉକେ ଯେ କାଣା ବନାବି କହିକିରି। ତ ହଁ କହିଲେ, ଭାତ୍ ବନେଇ ଦିଅ କହିଲେ ବେଲେ ମୁଇଁ ଇଟା ଭାତ୍ କରିଦେଇଛେଁ। ଆଉ ବାପାକେ ଯେନ୍ଟା ବି ଦେବେ ସବୁ ଚଲୁଛେ ତାଙ୍କର। ମତେ ହେଥିଲାଗି ତାଙ୍କର୍ ଲାଗି ମାନେ ଟେନସନ୍ ନି ଲାଗେ। ସବୁନୁ ଟେନସନ୍ କହିଲେ ମା ଲାଗି ଆଉ ଇଆଡ଼େ ବାବୁ ଲାଗି। ତ ଜଷ୍ଟ ଏତ୍କି ନ, ଆଉ ଘରର୍ ସମସ୍ତେ ଯିଏ ଯେନ୍ଟା ବି ଆମେ ଖାଇଦେସୁଁ। ତାରପରେ ଇନେ ମୁଇଁ ବି ଖାନା ଖୁନି ଖାଇ ପକାବି, ମା ଓକେ ଦେଇଦେସି କହିଲି, ବାବୁକେ ବି ବାଢ଼ିକି ଦେଇଦେସି କହିଲି, ସେ ବି ଖାଇ ପକାବା। ହେଲେ ଇ ଲୋକ୍ ପୁରା ଟେନସନ୍ ଦୂର୍ ହେଇଯିବା, ନିଜେ ଯେତେବେଲେ ବି ଖାଇଲେ ବି ଚଲବା। ତ ଆଜ୍ ମୋର୍ ବାଲାନ୍ସ ନି ଥାଇ ମୋବାଇଲରେ, ତ ଆଜ୍ଞାକେ କଣ୍ଟାକ୍ଟ ନି କରିନ ମୁଇଁ, ମାନେ ଫୋନ୍ ନି କରି, କେତେବେଲେ ଆସବେ ନି ଆସବେ କହିକିରି, ଖାଇକିରି ତ ଯାଇଥିସନ୍ କହିଲି। ଆଉ ମୁଇଁ ବି ବଢ଼ା ବୁଢ଼ି କରି ପକାଲି। ଫାଷ୍ଟ ଏଇଟା ମୁଇଁ ବାବୁକେ ବି ଦେଇଦେସି କହିଲି, ତାମାନେ ଖାଇ ପକାବା ହେଲେ ସେନୁ ମୁଇଁ ବି ଖାଇ ପକାବି। ଆଉ ନନି ଛୁଆ ଗାଧୁଛେ, ସେ ବି ଏବେ ଗାଧେଇ ପକାବା ଆଉ ସେ ଖାଇବାନୁ। ତ ଏଇଟା ବାବୁ ଲାଗି ବାଢ଼ିଦେଲି ମୁଇଁ, ତାର୍ ଲାଗି ଦାଏଲ୍। ସେ ବି ଏତେ ଅବଡ଼ ଜବଡ଼ ଇଟା ସେଟା ଖାଏନି, ତାକେ ଆଲୁ ପିଆଜର ଭଜା, ଦାଏଲ୍, ସାଦା ସାଦା ଖାଏସି ସେ, କିଛି ହେନ୍ତା ନନଭେଜ୍ ବି କିଛି ନି ଖାଏ। ତ ଏନେ କୋବି ତରକାରୀ ଟିକେ ଦେଇଦେଲି, ଆଉ ସିଆଡ଼େ ଯେନ୍ ଚାଟି ଶାଗର ଯେନ୍ ଝୋଲ୍ ବନା ହେଇଛେ, ଚାଟି ଶାଗଟା ବହୁତ ପୁରା ଟିକେ ଥିଲା ବେଲେ ସେଥିଲାଗି ଏଟା ଏନ୍ତା ନ ବନା ହେଇଛେ। ଆଉ ମା ପରେ ଏନ୍ତାଟା ଖାଏସନ୍, ମୁଇଁ ତ କେବେ ଜାନିନି। ତାଙ୍କର ଇଣ୍ଟରେଷ୍ଟ ଥିଲା ବେଲେ ଏଟା ବନେଇଦେଲି। ଆଉ ଏଇଟା ମୁଇଁ ଦେଖୁନ୍ ମୋର୍ ଲାଗି ବାଢ଼ି ପକାଲି। ଆଉ ବାଢ଼ଲା ବେଲକେ କାଁ ହେଇଛେ, ମୁଇଁ ଖାଇବି କହିକିରି ଯେତେବେଲେ କହୁଛେ, ସେତେବେଲେ ଏଇଟା ଆଜ୍ଞା ପଲେଇ ଆସଲେ। ତ ଫିର୍ ମୁଇଁ ଉଠିଗଲି, ଏଇଟା ନି ଖାଇଥିଲି ନ, ଜଷ୍ଟ ଏଇଟା ଇଏ କରୁଥିଲି ବେଲେ ଆଜ୍ଞା ପଲେଇ ଆସଲେ ବେଲେ ତାଙ୍କର୍ ଲାଗି ଫିର୍ ବାଢ଼ବାର୍ ଲାଗି ପଡ଼ଲା ମତେ। ଆଉ ତାମାନେ ବି ଖାଇ ପକାଲେ, ମୁଇଁ ବି ସେନୁ ଖାଇ ପକାଲି। ଆଉ ଏଟା ଖାଇବାର୍ ଟାଇମ୍ରେ ପହଞ୍ଚି ଗଲେ, ତ ହେନ୍ତା ହେସି। ଫୋନ୍ ନି କରି ବେଲେ ସେତେବେଲେ ପଲେଇ ଆଇଲେ, ତ ମୁଇଁ ଇନେ ଖାଇ ପକଉଛେଁ ଦେଖୁନ୍। ତାରପରେ ଆମେ ସେନୁ ଯେନ୍ଟା ବି ହେବା ମୁଇଁ ଆପଣମାନକେ ଫିର୍ ସେୟାର କରବି ଖାଇ ଖୁଆ ସାରିକିରି। ଆଉ ଫିର୍ ଆସିଗଲେ ଏଟା କାହାନେ କଣ୍ଟାକ୍ଟ କରବି କହିଲେ, ଆଜ୍ଞା ବସିଲେ, ଏଟା କଥାବାର୍ତ୍ତା ଲାଗଲେ। ତ ଇନେ କଥାବାର୍ତ୍ତା ତାଙ୍କର ଚାଲିଛେ ଦେଖୁନ୍ ଆଜ୍ଞା। ହଁ। ହଇ, ହଇ, ହଇ। ଲେଫ୍ଟ ବ୍ରାଞ୍ଚ ଥିଲା ଫେର୍? ଠିକ୍ ଅଛେ, ମତେ ଫୋନ୍ କରିବେ, ଆଇବେ ନା, ଆଜ୍ଞା ଛୁଟିରେ ଅଛନ୍। ତ ଏନ୍ତା ତାଙ୍କର୍ ସବୁବେଲେ ଚାଲିଥିସି ନ କଥାବାର୍ତ୍ତା, କେତେ ବିଜି ଦେଖୁନ୍। ତ ଇନେ ଫେର୍ ଟାଇମ୍ ହେଇଗଲା, ସାଙ୍ଗେ ସାଙ୍ଗେ 3:30, 4 ବଜିଗଲାନ। ତ ବର୍ଷା ପାଗ୍ ଲାଗି ଆମେ ଇଟା ଚା ବନାଲି। ଆଜ୍ଞା ଚା ପିଇଲେ, ତାରପରେ ମୁଇଁ ବି ଟିକେ ଚା ପିଇ ପକାଲି। ଆଉ ଦେଖୁନ୍, ପୁରା ଏନ୍ତା ପାଗ୍ ଥି କହୁଁତିନି ଥଣ୍ଡା ବି ଲାଗୁଛେ, ବର୍ଷା ପାଗ୍ ଥି ବିଲକୁଲ ଭଲ୍ ନାଇଁ ଲାଗେ, ଚେପଟ ଚାପଟ ଇଦି ସେଦି। ଆପଣମାନଙ୍କର ଥି ବର୍ଷା ହଉଛେ କି ନି ଯେ କମେଣ୍ଟ କରିକି କହେବେ। ଆମର୍ ଥି ବର୍ଷା ପୁରା କହୁଁତିନି, ରାତି ବି ବର୍ଷା ଟିକେ ହେଇଥିଲା, ସକାଲେ ବି। ତ ଏନ୍ତା ଚାଲିଛେନ ବର୍ଷା ପାଗ୍ ଥି, ଆଉ କାଏଁ କର୍ମା, ଚା ନାସ୍ତା କରିକିରି ରହବାରେ ଆଉ ମଜା ଲାଗ୍ସି ଚା ଟିକେ ପିଇଲେ। ମୋର୍ ଅଭ୍ୟାସ ନ ଚା ପିଇବାର୍, କିନ୍ତୁ ଆଜ୍ଞା ଏଇଟା ଲାଷ୍ଟ ଦେଲେ ବେଲେ ପିଇଦେଲି ଟିକେ ଭାଇ। ଆଉ ଏନେ ମୋର୍ କପଡ଼ା ମାନେ ସବୁ ଥିଲା, ଏଇଟା ନେଇକିରି ଘରେ ରଖିଦେସି କହିଲି। ଆଉ କପଡ଼ା ବି ବିଲକୁଲ ଶୁଖବାର୍ ନି। ଖରା ଦେଲେ ସିନା କପଡ଼ା ସବୁ ଶୁଖବା, ନେଲେ ସବୁ ହେନ୍ତାନ କଞ୍ଚା କଞ୍ଚା ରହିଯାଉଛେ। ତ ରାତି ମୁଇଁ ଦେଇଦେସି ଆଉ ଶୁଖେଇ ଦେସି। ଏଇନେ ଦେଖୁନ୍, ଆମର ପପିତା ଗଛ୍ କେତେ ଛୋଟ୍ ବେଲୁ ପପିତା ମାନେ ଫଲୁଛେ ପୁରା। ଆଉ ସବୁଆଡ଼େ ଆମର ପପିତା ଆଉ ତୁଲସୀ ମାନେ ଗଛ୍ ସେଟା ପୁରା ସବୁଆଡ଼େ ଅଛେ। ତ ଆଜ୍ଞା କହୁଥିଲେ ପପିତା ଗଛ୍ ମାନକେ ଲୋକମାନେ ଜଗାଲେ ବି ନି ହେବାର୍, ଆମର ସବୁଆଡ଼େ ଅଛେ କହିକିରି। ଏଇନେ କରେଣ୍ଟ क्या सुबह सुबह मार रहा है? क्या मर गया क्या? ବାଜି ଗଲା ଗୋ। ଗାଡ଼ି ଦେଖ, ଗାଡ଼ି ଦେଖ। मैं क्यों सकता है बड़ू? पैर पे चढ़ना, पैर पे। हाँ, क्या कर रहा? ଆଉ ଏଇନେ ଦେଖୁନ୍, ସନ୍ଧ୍ୟା ଟାଇମ୍ ହେଇଗଲାନ, ଆଉ ସନ୍ଧ୍ୟା ଟାଇମ୍ରେ ଇଟା ଜୁଏ ଜଲେଇକିରି ବସଲେନ ବାପା ଆଉ ଜୁଏ ତାପସନ୍ ଇଟା ଟିକେ ଟିକେ। ଆଉ ଛୁଆମାନେ କୁକୁର୍ ଗୁରା ଅଛନ୍ ନା, ତ ଆରାମସେ ସେଗୁରା ବି ବସିକିରି ଥିସନ୍, ପୁରା ଜୁଗିଥିସନ୍ ପୁରା ଜୁଏ ପାଖେ ନ ପୁରା। ଆଉ କିଏ ବି ଯଦି ଆସ୍ଲା କି କିଛି ବି ମାନେ ଆୱାଜ୍ ହେଲା ମାନେ ପୁରା ଏତେ ଜୋରସେ ଭୁକସନ୍ ଯେ କହୁନ୍ତୁନି ପୁରା। ଆଉ ଦୁକାନ ଆମେ ଯେତେବେଲେ ବନ୍ଦ କରିଦେସି ମୁଇଁ 9 ବଜଲା କେଲେ, ସେତେବେଲେ ତ ଆଉ କହୁନ୍ତୁନି, ଯିଏ ଆସିଯାଇଛେ ବେଲେ କଲିଂ ବେଲ୍ ନି ଲାଗେ, କଲିଂ ବେଲ୍ ତ ବନ୍ଦ କରିଦେସି ମୁଇଁ ରାତିରେ, କାଁଜେ ଆମର୍ ଡିଷ୍ଟାନ୍ସ ଅଛି। ଆଉ କଲିଂ ବେଲ୍ ଯଦି ଅନ୍ କରିଦେବେ ହେଲେ ରାତିରେ 11 ବଜେ, 12 ବଜେ ବି କିଏ ଯଦି କଲିଂ ବେଲ୍ ବଜାଲା ବେଲେ ଆସ୍ବାର୍ କେ ହେତ୍କି ଦୂର୍ନୁ ଠିକ୍ ନୁହେଁ ନା, ରାତି ବିକାଲ ତ ବାଜୁଥିବା ସେନେ କହିକିରି ମୁଇଁ ଅଫ୍ କରିଦେସି। ଆଉ ହେନ୍ତା ହେଟା ହିଁ ଆମର୍ କଲିଂ ବେଲ୍ ଏ। ତ ଏତେ ଜୋରସେ ଭୁକସନ୍ ଯେ ତ ତାର୍ ସୁଖେ ଜାନି ପକାବେ ଯେ ମାନେ କିଏ ଗୁଟେ ଆସ୍ଲା କହିକିରି। ନିଜେ ବି ଆମେ ବାହାରକେ ଯାଇଥିମୁ ଆଉ ଘରକେ ଆସ୍ନୁ ମାନେ ଏତେ ଜୋରସେ ଭୁକସନ୍ ଯେ କହୁନ୍ତୁନି ହେନ୍ତା। ତ ଆଜ୍ ବାବୁ ପସନ୍ଦ କରିଛେ ଆମର୍ ବାଇଗନ୍ ପୁଡ଼ା, ପୁଡ଼ାବାର୍ ତ ନି, ମାନେ ସିଝେଇକିରି ବାଇଗନ୍ ଆଲୁର ଭର୍ତ୍ତା ଟାଇପ୍ର ବନେଇଦେବି। ତାର୍ ବହୁତ ଇଚ୍ଛା ଅଛି ଖାଇବାର୍ କାନି। ଆଉ ତାମାନେ ଏଇ ସବୁ ଜିନିଷ୍ ମାନେ କିଛି ହେନ୍ତା ଖାଏନି, ନନଭେଜ୍ ହେଲା, ମାଛ, ମାଂସ, ଅଣ୍ଡା ମାନେ କିଛି ହେନ୍ତା ନି ଖାଏ ବେଲେ ଏଇଟା ମୁଇଁ ତାର୍ ଲାଗି ବାଇଗନ୍, ଆଲୁ ଆଉ ମାନେ ପାତଲକେ ସେଟା ଚିଟକି ଦେବି ଆଉ ସିଝେଇକିରି ସେଟା ଆଉ ଟମାଟୋଟା ଖାଲି ପୁଡ଼େଇ ଦେବି ଖାଲି। ଆଉ ତାକେ ହେନ୍ତାଟା ବହୁତ ବଢ଼ିଆ ଲାଗ୍ସି। ଆଉ ହେନ୍ତା କରିଦେଲେ ତାମାନେ ପଛେ ଖାଏସି। ଆଉ ବାକି ସବୁ ମସଲା ଦିଆ ଶାଗ୍ ପତର୍ ବି ଏତେ ନି ଖାଏ, ମାନେ ପସନ୍ଦ ହିଁ ନି କରେ, ତାକେ ଭଲ୍ ନି ଲାଗେ ମସଲା ଜିନିଷ୍ ବେଶୀ। ଆଉ ତାର୍ ବେଶୀ ଫେଭରାଇଟ୍ କହିଲେ ରାଜମା ହେଲା, ୟା କିଛି ଏନ୍ତା ଚନାର ହାଲକା ହାଲକା ମସଲା ଦେଇକିରି ଟିକେ ବନେଇ ଦେଇଥିବେ, ଆଲୁର ଭଜା ପୁରା ପୁଢ଼ା ଟାଇପ୍ର ଲାଲ୍ କରି ଭାଜିଥିବେ, ହେ ସବୁ ଜିନିଷ୍ ସେ ଖାଏସି। ଆଉ ହେଥିଲାଗି ନର୍ମାଲ୍ ନ ଆଜ୍ ହଡ଼ବଡ଼ ତରବର ନ ବେଶୀ ଆଇଟମ୍ କିଛି ନି ବନେଇ। ଆଉ ଶନିବାର ଦିନ ହେନ୍ତା ହିଁ ନ ବାବୁ କିଛି ଖାଏନି, ତ ସେଥିଲାଗି ଇଟା ଦାଏଲ୍ ଟିକେ ଖାଲି ରାହେଡ଼ ଦାଏଲ୍କେ ଇଟା ପରଜି ଦେଲି, ବନେଇ ଦେଇଛେ। ଆଉ ବହୁତ କମ୍ ବନେଇଛେ, କାଁଜେ ଟମାଟର ଖଟା ବି ସେଦି ବନା ହେଇଛେ। ତ ସେଥି ବାପା ଆମେ ସମସ୍ତେ ଟମାଟର ଥି ଖାଇଦେସୁଁ। ଆଉ ଆଲୁର ଭଜା ବି ଅଛେ ଆଉ ଭର୍ତ୍ତା ବି ଇଟା ବାବୁ ଲାଗି ବନେଇ ଦଉଛେ। ତ ହେନ୍ତା ହେଇଯାଇସି, ସେନୁ 12 ବଜର ହେନ୍ତା ଇନ ସବଜି ପତର ଗୁରା ବଞ୍ଚି ଯାଇଥିସି। ତ ସେଟା ବି ଯାହାକେ ଇଚ୍ଛା ଲାଗଲା ଯେନ୍ଟା ସେ ରାତିନୁ ଆମେ ଖାଇଦେସୁଁ। ଆଉ ହେତ୍କି ହେତ୍କି ରାନ୍ଧିଥିବେ, ଇଏ କରିଥିବେ, ଖରାପ କରବେ କାଁ କହୁନ୍ତୁନ। ତ ଏତେ ଏଖେନ୍ ଦେଖୁଛନ୍ ରେଟ୍ ବହୁତ ଅଛେ ଶାଗ୍ ସବଜିର ବି। କହୁଛୁ ସିନା ଚାଷ୍ ବାଡ଼ି ତ କିଛି କରି ନି ପାରବାର୍, ହେନ୍ତା ଇନ ତ ଘିନିକିରି ଖାଇବେ ବେଲେ କେତେ ରେଟ୍ ହେଲାନ ଯେ ସବୁଟାକେ ରେଟ୍ ଅଛେ। ଆମର୍ ବି ବାଏର୍ ଆଡ଼େ ଦେଇଛୁଁ, ଖାଲି ବାଇଗନ୍ ବାହାରୁଛେ, ଆଉ କିଛି ହେନ୍ତା ନିନ। ତ ମୁଇଁ ଆପଣମାନକେ ଦେଖାବି କେବେ ଗୁଟେ କାଁ କାଣା ସବୁ ଅଛେ ଯେ ବାଏର୍ ଆଡ଼େ। ଆଉ ଏଇଟା ମୁଇଁ ଦେଖୁନ୍ ସିଝିଗଲା ପରେ ସବୁକେ ପୁରା ଚଟକି ଦଉଛେ, ମାନେ ଚପରରେ ପୁରା ଇଏ କରିଦଉଛେ। ଆଉ ସେଟା ଯଦି ପୁରା ମିକ୍ସ ହେଇଯିବା ହେଲେ ଠିକ୍ ହେବା। ଆଉ ଏଇଟା ଭର୍ତ୍ତା ବନେଇଦେବି। ଦେଖୁନ୍, ତେଲ୍ ଦେଲି ଆଉ ସୁରଷନ୍ ଟିକେ ଫୁଟନା ଦେଲି, ପିଆଜ ଟିକେ, ଲେସୁନ୍ ଟିକେ ଦେବି ଆଉ କଞ୍ଚା ମିର୍ଚା। ଆଉ ଆମର୍ କାଁ ହଉଛେ ନା, କଞ୍ଚା ମିର୍ଚା ବହୁତ ଜଲୁଛେ ପୁରା, ଆଉ ତେଲ୍ରେ ଯେତେବେଲେ ପକେଇଦେଲେ ବହୁତ ପୁରା ଖରଖରଉଛେ ପୁରା, ଘରେ ରହି ହେବାର୍ ନି, ସଭେ ଖାଁସି ଖାଁସିକିରି ଟିଭି ଦେଖୁଥିଲେ ବି ଗୋର୍ ଲାଗୁଛନ୍ ସମସ୍ତେ ବେଲେ ହେଥିଲାଗି ମୁଇଁ ଟିକେ ଭାଜି ହେଲା ପରେ ଇଟା, ତାର୍ ଉପରେ ନ ମୁଇଁ କଞ୍ଚା ମିର୍ଚାକେ ଦେବି। ଆଉ ଇ ତେଲ୍ ଉପରେ ନି ଦିଏ, କାଏଁ ଜଲି ଯାଇସି ଟିକେ ବେଲେ ପୁରା ବହୁତ ଖରଖରାସି। ଆଉ ଘରେ ଯେନ୍ କିର୍ଲାନ୍ କିର୍ଲାସନ୍ ଯେ କହୁନ୍ତନି ରାନ୍ଧବାର୍ ବେଲେ। ଆଉ ଏତ୍କି ଟାଇମ୍ରେ ସମସ୍ତେ ଟିଭି ଦେଖୁଥିସନ୍ ଯେତେବେଲେ ମୁଇଁ ରନ୍ଧା ବଢ଼ା କରୁଥିସି। ଆଉ ବାପା ଆଉ ହେନ୍ତା ଇନ 8:30ର ଭିତରେ ହିଁ ଖାଏସନ୍, 8:30 ବଜେ ଯେନ୍ତା ବି ଖାଏବେ। ୟା କେନ୍ ଦିନେ କେନ୍ତା ବାଇଚାନ୍ସ ଯଦି 9 ବି ବଜବା, ନାଇଁ ହେଲେ ଯେନ୍ତା ବି 8:30, 8:45 ଏନ୍ତାରେ ଖାଇ ପକାସନ୍। ଆଉ ମୁଇଁ ବି ଭାବସିଁ କି ଦେଇଦେଲେ ଆମେ ନିଜେ ନ ରିଲାକ୍ସ ହଉଁ ତାହାକେ ଦୁଇ ବୁଢ଼ା ବୁଢ଼ୀକେ। ବାକି ମାନେ ଆମେ ଖାଉଥିସୁନ ଲେଟ୍ରେ। ଆଉ ଜଲ୍ଦି ଖାଇଲେ ବି ତ ପସନ୍ଦ ନି ଲାଗେ, ପୁରା ସେ ଟାଇମ୍ କିଛି ହୁଏନି, ପୁରା ଖାଇଦେଲେ କାଁ କରବେ, ବସିଥିବେ ହେନ୍ତା। ତ ଏଇଟା ମୁଇଁ ଭର୍ତ୍ତା ବି ବନେଇଦେଲି ବାବୁର୍ ଲାଗି। ତ ଆଜିର୍ ଭିଡ଼ିଓଟା ବହୁତ ନର୍ମାଲ୍ ନ ଅଛେ, କିଛି ହେନ୍ତା ଇଏ ଭିଡ଼ିଓ ନିନ। ଆଉ ଭିଡ଼ିଓ କରବାର୍ ଲାଗି ସତ୍ କଥା କହିଲେ, ଟାଇମ୍ ଯଦି ମିଲସି ବେଲେ ମୁଇଁ ଭିଡ଼ିଓ ବନାସି। ଆଉ ପୁରା ସେ ଟାଇମ୍କେ ମେକଅପ୍ କର କହେଲା ବେଲକେ ବହୁତ ମୁସ୍କିଲ୍ ଏ। ମୋର୍ ଦୁକାନ ଲାଗି ମେନ୍ କଥା କହିଲେ ବହୁତ ମତେ ଇଏ ଲାଗ୍ସି। ଆଉ ଦୁକାନ ଭିତରେ ନ କାଣା ଭିଡ଼ିଓ ବନାବି କହୁନ୍? କିଛି ଘର୍ ଦିଆଇବେ, କିଛି କାମ୍ କରବେ, କିଛି ଦେଖାବେ କି କାଣା କରବି ବେଲେ କାନେ ସିନା ଯେ ଆପଣମାନେ ବି ଦେଖବେ। ଆଉ ସବୁବେଲେ ହେ ଭିଡ଼ିଓ ବସିଥିବେ, କାଣା ଦେଖାବି କହୁନ୍? ହେଲେ ବି ତ ହେନ୍ତା ଭିଡ଼ିଓ ବି ଦଉଛେ, ତ ଆପଣମାନେ ଟିକେ ସପୋର୍ଟ କରୁନ୍। ଆଉ କରୁଛନ୍ ବି, ଯେନ୍ ଯେନ୍ ମାନେ ମୋର୍ ଭିଡ଼ିଓ ଦେଖୁଛନ୍ ଆଉ ସବସ୍କ୍ରାଇବ୍ ନି କରି, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିକରି ଦେଖବେ ଆପଣମାନେ। ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଇନେ ମୋର୍ ଭର୍ତ୍ତା ବି ହେଇଗଲା ଆଲୁର। ତ ଆଜ୍ ଏତ୍କି ସବୁର ଅଛେ। ସବୁଦିନ ଖାନା ପିନା, ଖାନା ପିନା କେତେ ଦେଖାବି? ଭାବଲି ଆଜ୍ ସର୍ଟକଟ୍ରେ ଟିକେ ଦେଇଦେସି କହେଲି, ଆଉ ଇଟା ଦେଇଦଉଛେ। ଆଉ ଏଇଟା ଦେଖୁନ୍, କେତେ ଜୋର୍ ସେ ମାନେ କୁକୁର୍ ଛୁଆମାନେ ଭୁକୁଛନ୍ ଯେ। ଆଉ ଏଇଟା ମୁଇଁ ଦୁକାନ ଘରନେ ଅଛେ ଏବେ ଆମର୍, ଆଉ ଘର୍ ଆଡ଼େ ସମସ୍ତେ ଅଛନ୍। ଏଇନା ଦେଖୁନ୍, ଲେସ୍ର ବି ମୁଇଁ ଆପଣମାନକେ ଦେଖଉଛେ ଆଗକେ। ଏଇଟା ଦେଖୁନ୍, କ୍ୟାସବ୍ୟାକ୍ ଅଛି, ଯେନ୍ଟା କି ଗୁଗୁଲ୍ ପେ, ଫୋନ୍ ପେ ଥିବା ହେଲେ ସେଟା 5 ଟଙ୍କା ରିଟର୍ନ ସେଟା ଦଉଛେ, କ୍ୟାସବ୍ୟାକ୍ କହୁଁ। କୁରକୁରି ଲେସ୍ ଖାଇବ, କ୍ୟାସବ୍ୟାକ୍ ପାଇବ। ତ ପହିଲେ ଦୁଇ ତିନିଟା ହେନ୍ତା ଲେସ୍ ଯେତେବେଲେ ଖାଇଲେ ଆଉ ନନି ଛୁଆ ଦେଖଲା, ଏଇଟା କ୍ୟାସବ୍ୟାକ୍ ମିଲୁଛେ କହିକିରି କହେଲା। ଆଉ କରଲା ବେଲେ 5 ଟଙ୍କା କେତେ ମିଲିଥିଲା ସେନୁ, ଥରେ ଥି କେତେ ଟଙ୍କା ମିଲିଥିଲା ହେନ୍ତା ତ କହେଲା। ବେଲେ ଏଇଟା ଫେର୍ ଲାଗି ପଡ଼ିକିରି ସେ ନନି ବି ଏଇଟା କରୁଛେ। ଆଉ ଏଇଟା ମୁଇଁ ବାହାରେ ଅଛେଁ, ଦେଖୁନ୍ ବର୍ଷା ଏଖେନ୍ ହଉଛେ। ଏଇଟା ରାତିରେ ଟାଇମ୍ ହେଇଗଲାନ ଏଖେନ୍ 8 ପାଖାପାଖି। ଆଉ ବର୍ଷା ଏଇଟା ବର୍ଷୁଛେ ନ, ପୁରା ସେ ଇଏ ବର୍ଷା ମାସର୍ ଲେଖେ ଲାଗିଯାଉଛେ। ତ ଏଇଟା ମୁଇଁ ଅଛେଁ, ଏନ୍ତା ବେଲେ ଲାଇନ୍ ବି ଭାଗି ଦେସି, ଏଇଟା ତ ଗୁଟେ ମୁସ୍କିଲ୍ ଏ। ଆଉ ଆମର୍ ତ ଇନଭର୍ଟର୍ ଏଖେନ୍ ନିହା ଲଗଉନ, ଇନଭର୍ଟର୍ ଜରୁରୀ ଏ, ଲଗାବାର୍ କଥା କହୁନ୍। କାଁଜେ କହିଲେ ଇନଭର୍ଟର୍ ଥିଲେ ସବୁନୁ ସୁବିଧା ଏ, ଲାଇଟ୍ ଟିକେ ଲାଗି, ଆଉ ଲାଇଟ୍ ଲାଗି ପ୍ରୋବ୍ଲେମ୍ ନି ହେ। ସେ ବାକି ଜିନିଷ୍ ନି ହେଲେ ବି ଚଲବା, କିନ୍ତୁ ଲାଇଟ୍ ଜରୁରୀ ଏ। ଲାଇଟ୍ ନି ହେଲେ ବିଲକୁଲ ପୁରା ଭଲ୍ ନି ଲାଗେ। ତ ଏଇଥର ଦେଖମୁ, ଇନଭର୍ଟର୍ ଯେନ୍ତା ବି ଲଗେଇ କହୁଛେଁ ମୁଇଁ ଆଜ୍ଞାକେ ଲଗାମୁ କହୁନ୍। ତ ଆମର୍ ଆଡ଼େ ଏଖେନ୍ ରାତିନୁ ବର୍ଷା ହଉଛେ, ଆଉ ଟାଇମ୍ ହେଇଗଲାନ 8:20। ତ ରନ୍ଧା ବଢ଼ା ତ ସବୁ ସରଲାନ, ଖାନା ପିନା ବି ହେଇଯିବା। ଆଉ ଏଇଟା ମୁଇଁ ବାହାରେ ଅଛେଁ, ଦେଖୁନ୍, ବାହାରକେ ଆପଣମାନକେ ଦେଖା ନି ଯିବା, ବର୍ଷା ହଉଛେ। ଆଉ କୁକୁର୍ ଛୁଆମାନେ ପୁରା ମସ୍ତ ଜୁଏ ଜଲା ହେଇଛେ ବେଲେ ବସିଛନ୍। ଆଉ ମା ଆଉ ବାପା ବଗେରା ସମସ୍ତେ ଟିଭି ଦେଖୁଛନ୍। ଡଣ, ତାଙ୍କର୍ ଡଣର ପୁରା ପ୍ରିୟ ସେମାନେ ଦେଖୁଛନ୍। ତ ମୁଇଁ ଦୁକାନ ଲାଗି ଇଟା ବାହାରେ ଅଛେ, ଆଉ ଘରର ବାଟ୍ ନେ କହୁଁ, ବାହାର୍ ନେ ଇଟା। ଆଉ ତ ଆଜିର୍ ବ୍ଲଗ୍ଟା ଏତ୍କିରେ ଏଣ୍ଡ କର୍ମା। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ଟେ କରବେ ଆଉ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ। ନେକ୍ସଟ ବ୍ଲଗ୍ରେ ଫେର୍ ଦେଖା ହେମା। ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ, ଟେକ୍ କେୟାର।